ରାସନ କାର୍ଡ ହିତାଧିକାରୀମାନେ ଖୁସି। ସରକାର ଦେଉଛନ୍ 5T, ସାନ୍ ବେଗ୍ ଗୁଟେ ଆଉ ବଡ଼୍ ବେଗ୍ ଗୁଟେ, ଆର୍ ତାର୍ ସଙ୍ଗେ 1000 ଟଙ୍କା। ଖୁସିରେ ଧେଇଁ ପଡୁଛନ୍ ପଞ୍ଚାୟତ ଅଫିସ୍‌କେ। ହେଲେ ତାପରେ କାଣା ହଉଛେ ଦେଖମା ଆସ ଭୈରୀଗୁଡ଼ା ପଞ୍ଚାୟତ ନେ। ସରକାର ତ ଯୋଗଉଛନ୍, ଯେତେ ଗରିବ ଦୁଃଖୀକେ ଯାହା ବି ଯେନ୍ଟା ଦଉଛନ୍। ଇ 5 ଦିନ ଯେନ୍ ଆସିକରି ନେଇକନୁ ପଞ୍ଚାୟତ ନେ ରହି ରହି କରି ନେଇକନୁ ଭୂତି ଗଲା, କୁଲି ଗଲା, ଇ ପଇସାର 1000 ଟଙ୍କାର ଲୋଭେ ନେ ଆସି ଆସି କରି ନେଇକନୁ ଦିନ ଯାଉଛେ। ହେଲେ ଫିଗର କାଏଁ ଦରକାର ଅଛି? କାର୍ଡ ସହିତ ନେଇକନୁ ଚେକ୍ କରି କରି ନାଁ ନମ୍ବରକେ ଦେଖି କରି ଏକା ପଇସା ଦେବାର କଥା। ଫିଗର କାଏଁ ଦରକାର ଅଛି? ଫିଗର କଲେ ସେ ମସିନ୍ ନାଇଁ ହେବା, ସେ କାଁଟା ନସି ଯାଉଛେ। ଇ ଭଳିଆ ହେଇକରି ନେଇକନୁ ଦିନ ଯାଉଛେ। ଇ ଭଳିଆ କରବାର କଥା ନାଇଁ। ଏତେ ଦିନ ଆମେ କାମ ଧନ୍ଦା ଛାଡ଼ି କରି ଆସ୍ମୁ, ଆର୍ ଇ ପଇସା ଲାଗି ଜଗିଆ ବସ୍ମୁ? ଭୂତି କି ଭରା ନେଇ ଯିମୁ ନା କେଁ? ସରକାର ତ ଦଉଛେ, ଇ 4 ଦିନ ଆମେ ଆସା ଯା ହଉଛେ, ହଇରାଣ କେନ୍ତା କରୁଛନ୍ ଇମାନେ। 5 ଦିନ ଯଦି ଆସା ଯାଏ ହୁଁ ବୋଇଲେ 1000 ଟଙ୍କା କାଁ ମୂଲ୍ୟ ରହେଲା? କାର୍ଡ ଦେଇକରି ତମମାନକେ କେତେ ଦିନ ହେଲା ନା? ଆମେ 3 ନମ୍ବର ଦିନ, କାଁ ବାର ଦିନ 3 ନମ୍ବର ହେଲା? ଗୁରୁବାର ଥିନା। ହଁ। ଗୁରୁବାର ଦିନ। ହେଁ? ଗୁରୁବାର ଦିନ। ଆସିକରି ଜଗିଛ ପୁରା? ହଁ। ନାଇଁ ବେଲେ ଭାବୁଛେ। ହଁ। ଯାଇକରି ଫିରୁଛ, ଏଇଟା କାଁ ଲାଗି ମନା କରୁଛନ୍, ନାଇଁ ନା ବୋଲିକରି? ଫିଙ୍ଗର ନାଇଁ ହେବାର୍ ବୋଲୁଛେ। ଫିଙ୍ଗର ଲିଙ୍କ ଫେଲ୍ ହେଇଯାଉଛେ ବୋଲୁଛନ୍। 4-5 ଦିନ ହେଲା ଆମେ କାର୍ଡ ଦି କରି ନେଇକେନୁ ରଖି ଦେଇଥିମୁ, ଆମେ ବ୍ଲକ୍‌କେ ପଲାମୁ। ଆମର୍ କାର୍ଡ ମିଲୁ, ଆମକେ ବାଛି ଦଉ। ଆରେ ଫିଗର କାଁ ଦରକାର? ତ ଏଇ ଲୋକ କାଁ ବେକାର ଥିବା। ବାରମ୍ବାର ଲିଙ୍କ ଫେଲ୍ ହେବାରଟା କେତେ ଦୂର ସତ୍ୟାସତ ଅଛେ ଏଇଟା? ଇଟା ଆଜ୍ଞା ପୁରା ସତ୍ କଥା, ଯେନ୍ଟା ଅଲ୍ ଓଡ଼ିଶା କଣ୍ଟ୍ରୋଲ କରୁଛେ ଆମର ପସ୍ ମେସିନ୍ ମାନକେ, ସର୍ଭର, ସେ ସର୍ଭର ରେସ୍ପନ୍ସ ନାଇଁ କରବାର୍। 3 ଦିନ ହେଲା ଲୋକମାନେ ଆଉଛନ୍, ଜଗୁଛନ୍, ଫେର୍ ପଲଉଛନ୍। ଗୁଟେ ଦିନରେ ମାତ୍ର 10-20ଟା ଏନ୍ତା ପବ୍ଲିକକେ ବାଣ୍ଟି ହଉଛେ, ଆଉ ବାକି ଲୋକକେ ଫେରଉଛୁ। ଯେନ୍ ଭୂତି ଖୁଲି ଯିବା ଲୋକମାନେ ଆସୁଛନ୍, ଆର୍ ହଇରାଣ ହଉଛନ୍। ଏଇଟା କେତେ ଦୂର ସରକାର ଲାଗି ପ୍ରଯୁଜ୍ୟ ଏଇଟା, କହନ୍ତୁ ଟିକେ। ସେଟା ତ କହବାଟା ତ ମୁସ୍କିଲ କଥା ଆଜ୍ଞା, କିନ୍ତୁ ଆଉଛନ୍ ଆଜ୍ଞା ଖୁଲି ଭୂତି କରବା ଲୋକ୍ ବି ଜଗୁଛନ୍। କେତେ ଲୋକର୍ ଯଦି ଆସ୍ଲା, ଫିଙ୍ଗର ପ୍ରିଣ୍ଟ କାମ୍ କଲା ବୋଲେ ପାଉଛନ୍, ନାଇଁ ହେଲେ ଫେର୍ ପଲଉଛନ୍, ଫେର୍ ଆର୍ ପର୍ ଦିନେ ଆଉଛନ୍। ଆମକେ ବି ଦୁଃଖ ଲାଗୁଛେ ଆଜ୍ଞା, ଫିର୍ ଆମେ କାଁ କରିପାରମୁ କହୁନ୍? ନିହାତି ରୂପନେ ସରକାର ଇ ପ୍ରତି ଦୃଷ୍ଟି ଦେବା କଥା। ଭୈରୀଗୁଡ଼ାନୁ ହୀରାକ୍ଷ ବନୁଆ, NR news 8।